ଜନ୍ମଦିନର ହାର୍ଦ୍ଦିକ ଶୁଭେଚ୍ଛା ଏବଂ ଶୁଭକାମନା। ଭବିଷ୍ୟତରେ ଏନ୍ତା ଖାନା ସବୁ ତତେ ମିଲୁଥାଉ। ପହେଲା ଭାତ ଖାଇବୁ, ଭାତ ଖାଇଲା ପରେ କରଲା ଭଜା, କରଲା ପରେ ତୋର କାଣା କିରେ ପୁଟଲ ଆଉ ଆଲୁ ଭଜା, ତାରପରେ ଚାଟି ଶାଗ। ଚାଟି ଶାଗ ଖାଇବୁ, ତାରପରେ ମିଠା ଖାଇବୁ, ବୁଝଲୁ? ଆଉ ମାଂସକେ ଘିଚଲା ବେଲେ ଦେଖିକରି ଖାଇବୁ, ସେ ନାକେ ବାଜବାର ସମ୍ଭାବନା ରହୁଛେ, କାଇଁ ଗୁଲେସ୍ କୁଟିକରି ନାଇଁ ନା। ତାରପରେ ହଜମ ହେବାର୍ ଲାଗି ପାଚକ ମଇଲା ବି ତୋର ବନା ହେଇଛେ। ଆଚ୍ଛା, ଆଚ୍ଛା। ବୁଝଲୁ? ପାଚକ ମଇଲା ଯେତେ ଖାଇବୁ ହେତେ ହଜମ। ଚାର୍ ପକେଟ ଅଛେ, ଲମ୍ବେ ଲମ୍, ପାଞ୍ଚ ପକେଟ। ହଁ। ଖାଉଥିବୁ ହଜମ ହଉଥିବା। ଅଙ୍ଗୁର ଖାଇବୁ, ତୋର ଲାଗି ଜୁସ୍ ବନେଇ ଦେଇ ପଛେ ଫେର୍। ତାରପରେ ମିର୍ଚା ବେଶୀ ଖାଇବୁନି, ଜଲାବା। ହଁ। ଯଦି ଜଲାବା ବେଲେ ଲିଭା ଇଏ, ସାଙ୍ଗେ ସାଙ୍ଗେ ଖାଇବୁ ରସଗୁଲ୍ଲାକେ। ହଁ। ବୁଝଲୁ? ଲିଭି ଯିବା। ତାରପରେ ଆଉ କାଁ କରବୁ? ଏଖନ ଖାଇଦେଲା ବୁଲି ତ ଯିବୁ। ଲାଲ ପାନ, ମିଠା ପାନ ଅଣା ହେଇଛେ 20ଟା। ବେଶ। ଗୁଟେ ପରେ ଗୁଟେ ଖାଉଥିବୁ। ଆଚ୍ଛା। ବୁଝଲୁ? ଚଲ୍ ଢାଲ ଦେବା ଲିପଷ୍ଟିକ ମାଖଲା ଲେଖେ, ବୁଝଲୁ କି ନି? ତାରପରେ ମିଠା ଦେଇଥିବୁ, ଯେ ବାଟେ ଭେଟବା, ଗୁଟେ ମିଠା ଦେଇଦେବୁ। ମୁନା ଦେ 20ଟା ମିଠା ଅଛେ, ହେଟା ନି ବୋରେ, ଫ୍ରିଜ ଥି ଖରାପ ହେଇଯିବା ବୋଲି ବାହାରେ ମୋର କହିନି, ଖରା ମାସେ। ଆଉ କାଣା ଖାଇବୁ ବୋଲେ କହିବୁ, ଫେର୍ ନେଇକରି ଆଇବି। କହ। ସୋସରେ ବିସଲେରୀ ପାନି ପିଇବୁ। କୋଲ୍ଡ କୋଲ୍ଡ 20 ପେଟି ଆନିଛେ। ଦୁକାନେ ଅଛେ, ଯେତେ ଲାଗଲେ ଫେର୍ ଆନବି। ଚାର୍ ବୋତଲ ଆନି ଦେଇଛେ। ମାଜା ବି ଅଛେ ବୋ, ଅସୁବିଧା କିଛି ନ। ନୁନ୍ଟା ବେଶୀ ନି ଦେବୁ। ଆଚ୍ଛା। କାଏଁ ଯେ ବେଲେ ସବୁ ନୁନ୍ ଦିଆ ହେଇଛେ। ଟେଷ୍ଟ ଠିକ୍ ଅଛେ, ମୁଇଁ ଖାଇଛେଁ ତ ଆଗନୁ। ବୁଝଲୁ କି ନି? ଆଉ କାଣା ଖାଇବୁ ବୋଲେ କହେବୁ। ହଇ।